ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ନିକେ ବିଶ୍ୱକର୍ମା ପୂଜା, ଆଉ ଆଜି 16 ତାରିଖ, ହଁ, 16 ତାରିଖ ବୋଧେ, ବିଶ୍ୱକର୍ମା ପୂଜା ଅଛେ। ସକାଲୁ ଏଇଟା ପୂଜା ପୂଜି ସାରିଲିନ। ଆଉ ଗୁଟେ କଥାଟେ, ଆଉ ଜଣକେ ଆମେ ୱିଶ୍ କର୍ମା। ଆଉ କାଲି ବୋଲେ 18 ତାରିଖ ଗୀତେଶର ବାର୍ଥଡେ ଅଛେ, ତ ହ୍ୟାପି ବାର୍ଥଡେ ଗୀତେଶ ବେଟା। ଆଉ ଭଗବାନ ମଙ୍ଗଳ କରୁନ୍, ବହୁତ ଭଲ୍ ପାଠ ପଢ଼, ବହୁତ ଆଗକେ ବଢ଼। ଆଉ ଏଇଟା ଦେଖୁନ୍ ପଛଆଡ଼େ ଆଜି ବିଶ୍ୱକର୍ମା ପୂଜାର ଲାଗି ନିକେ ସବୁ ପ୍ରସାଦ ପତର, ପୂଜା ପୂଜି ସାମାନ ସବୁ ଅନା ହେଲାନ। ଆଉ ଆମର୍ ଗାଡ଼ି ମାନେ ସବୁ ପୂଜା କରାହେବା। ଆଉ ଆଜି ବାବା ବିଶ୍ୱକର୍ମାଙ୍କ ଦିନ ଏ, ଆଉ ସ୍କୁଲ ବି ଛୁଟି ଅଛେ, ଇଦ୍ ବି ଅଛେ, ସ୍କୁଲ ତରଫରୁ ଇଦ୍ ଅଛେ, ନହେଲେ ବିଶ୍ୱକର୍ମା ପୂଜାରେ ସ୍କୁଲ ଛୁଟି ହୁଏନି। ଆଉ ଇଶା ସକାଲୁ ଏଟା ଟିଉସନ୍ ଯାଇକରି ସେ ପଢ଼ିକରି ଆସି ବି ସାରିଲାନ। ଆଉ ରିଶାକେ ଯେ ଜର୍, ପୁରା କାଲିଠାନୁ ଜର୍ ଧରିଛେ ନିକେ ନନଷ୍ଟପ୍, ଥଣ୍ଡା ଥୁଣ୍ଡି କିଛି ନାଇଁ, ଖାଲି ଟେମ୍ପରେଚର ଆସୁଛେ। ଆଉ ମେଡିସିନ୍ ଦେଇଦେଲେ ଫେର୍ କମି ଯାଉଛେ, ତାପରେ ଫେର୍ ଜର୍ ହେଇଯାଉଛେ। ବେଲେ ନିକେ ଦେଖସି ଆଜି ଦିନଟେ ବୋଲଛେ, ନହେଲେ ଫେର୍ ଡକ୍ଟର ନିକେ ନେବାକେ ପଡ଼ବା, ଆଣ୍ଟିବାୟୋଟିକ୍ ନି ଦେଲେ ଫେର୍ ଛାଡ଼େନି। ଆଉ আগর ଯେନ୍ ପାରାସିଟାମଲ୍ ମାନେ ଥିବା କିନି, ସେଟା ମାନେ ବି ଟିକେ ବି କାମ୍ ନି ଦିଏ। ଫେର୍ ନୂଆଟା ଡକ୍ଟରକେ ଦେଖେଇ କରି ଆନଲେ ଯାଇକି ସେଟା କାମ୍ ଦେସି। ବେଲେ ସେଟା ହେନ୍ତା ମେଡିସିନ୍ ଦେଲେ ବି ନି କାମ୍ ଦେବାର୍। ଦେଖସି ଆଜି 2 ବଜେ ତକ୍ ଦେଖସି, ଯଦି ଜର୍ ନି କମଲା ବେଲେ ନିକେ ଫେର୍ କେ ଡକ୍ଟର ନିକେ ନେବାକେ ପଡ଼ବା। ଡକ୍ଟର ନିକେ କିଛି ନି, ସେ ଯେନ୍ ଲାଇନ୍ ଲାଗବେ 4 ବଜେ ତକ୍ ବେଲେ ନିକେ ପୁରାପୁରି ନି କହୁନ, ପୁରାପୁରି ଶହ ଶହ ନମ୍ବର। ଆଉ ନିକେ କାଲି ଆମେ ଯେନ୍ ଶାଢ଼ୀ, ଝୁନି ତ ଆଠଟା ଶାଢ଼ୀ, ଖାଲି କଟନ୍ ଶାଢ଼ୀ ନେଇଛେ, ଆଠଟା ଶାଢ଼ୀ ନେଇଛେ। ଆଉ ମୁଇଁ ଆନିଛେ ହେଟା ତିନିଟା, ଆଉ ଗୁଟେ ମୋର୍ ପୁଅ ଜୁନ୍ତିଆର ସମ୍ବଲପୁରୀ ଶାଢ଼ୀ ଗୁଟେ ବି ଆସିଛେ। ତ ମୁଇଁ ଆପଣମାନଙ୍କୁ ସେଟା ଦେଖାମି, ଆଉ ଟିକେ କାମ୍ ଧାମ୍ ଟିକେ ସାରସି। ଆଉ କେନ୍ତା ସମ୍ବଲପୁରୀ ଶାଢ଼ୀ ଗୁଟେ ଅର୍ଡ଼ର କରିଛେ, ମାର୍ ଲାଗି ଯେନ୍ଟା ଅର୍ଡ଼ର କରିଛେ, ଆଜି ଆସିଯିବା ବୋଧେ, 4 ଦିନ ତ ହେଇଗଲାନ। ବେଲେ ସେଟା ବି ଆସଲେ ଦେଖାମି। ଆଉ ଦୁଇ ଶାଶ୍ ବୋହର ଶାଢ଼ୀ ନିକେ ସମାନ କଲର୍, ସମାନ ବେଲେ ଖାଲି ଡିଜାଇନ୍ ଟିକେ ଟିକେ ଅଲଗା ଅଛେ, ନହେଲେ କଲର୍ ପୁରାପୁରି ସମାନ ଅଛେ, ସମାନ, ପୁରା ସମାନ ଅଛେ ନ, ରେଟ୍ ବି ସମାନ ଆଉ କଲର୍ ବି ସମାନ ଅଛେ। ଆଉ ମୁଇଁ ଆପଣମାନଙ୍କୁ ଦେଖାମି କେନ୍ତା ଶାଢ଼ୀ ଘିନିଛେଁ ଯେ। ଆଉ ଚାଲୁନ୍, ମୁଇଁ କାମ୍ ଧାମ୍ ଟିକେ ସାରସି, ରିଶାକେ ଟିକେ ମେଡିସିନ୍ ଟିକେ ଦେସି, ଆଉ କାଣା ଟିକେ ଖୁଏଇକରି, ବିଲକୁଲ କିଛି ବି ନି ଖାଇବାର୍ କାଲିଠାନୁ ପୁରାପୁରି, ଆଉ ଖାଲି କିହ୍ନେଇକରି ଖାଲି କାନ୍ଦୁଛେ ନ। ଆଉ ଫେର୍ ଆଉ ଆଜି ଗଣେଶ ମହାପ୍ରଭୁ କାଲ୍‌କେ ଆମର୍ ପଡ଼ାରଟା ନି କାଲି ଓହ୍ଲେଇ ଦେବେ, ବେଲେ ଆଜି ଟିକେ ଯିମୁ ବୋଲଛୁଁ ସନ୍ଧ୍ୟାରେ, ଇହାଦେ ପୂଜାରୀ ଥାନ୍ ନି ପୂଜା କଲା ବେଲକେ, ବେଲେ ସନ୍ଧ୍ୟାରେ ଟିକେ ଆଳତି ଟିକେ ଦେଖି ଯିମୁ, ବହୁତ ବଢ଼ିଆ ଆଳତି ହେସି, ହେଦିନ ଯେନ୍ ଦେଖେଇଥିଲି ଆପଣମାନଙ୍କୁ। ଆଉ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଜି ଦେଖୁନ୍ ସବୁ ପ୍ରକାର ମନ୍ଦାର ଫୁଟିଛେ। ଇଟା ବି ଫୁଟିଥିଲା, ତୁଲି ସାଇଲେନ। ଆଜି ବହୁତଟେ ଫୁଲ୍ ଫୁଟିଥିଲା ଯେ ନିକେ ଅଧା ତୁଲି ଦେଇଛନ୍, ଅଧା ଗଛେ ରଖି ଦେଇଥିଲେ ଯେ ନିକେ ଏଟା ମୁଇଁ ଭିଡ଼ିଓ ଟିକେ ବନେଇ ଦେସି ବୋଇଲି, ଆଉ ଅଧା ଭିତରେ ବି। ଚାଲୁନ୍, ଫୁଲ୍ ଚାରିଟା ତୁଲା ହେଇଥିଲା। ଏକ, ଦୁଇ, ତିନି, ଚାରି, ଆଠଟା ଫୁଲ୍ ଫୁଟିଥିଲା ତିନିଟା ଗମଲାରେ, ଆଉ ଗୁଭା ମନ୍ଦାର ଗୁଟେ ବେରେ ଫୁଟିଥିଲା। ଆଉ ଏଇଟା ଆଜି ନିକେ ଏ ମନ୍ଦିର ବେଲେ ମନ୍ଦିର ଗଣେଶ ମହାପ୍ରଭୁ ନିକେ ଟିକେ ଜିମି ବୋଲଛେ, ଆମର୍ ଇନଟା ନାଇଁ ଓହ୍ଲାବାର୍ ତାଲି। ଆଉ ଏ ଫୁଲ୍ ଗୁଟେ ଥାଉ, ମନ୍ଦାର ଗଛକେ ଖାଲି ନି କରନ୍ ବୋଲିକିରି ଆପଣମାନେ କମେଣ୍ଟ କରୁଛନ୍, ମୁଇଁ ତ ନି ଜାନିଥାଇ। ଆଉ ସବୁ ମହାପ୍ରଭୁ ମାଖବେ ବୋଲିକିରି ମୁଇଁ ସବୁ ତୁଲି ଦଉଥିଲି, ବାକି ଗୁଟେ ଫୁଲ୍ ଛାଡ଼ି ଦେଇଥିସି। ଏଇଟା ଚାରିଟା ଆଉ ଭିତରେ ଚାରିଟା। ଆଉ ଇହାଦେ ଏଇଟା ନିକେ 8 ବାଜିଛେ, ସବୁ କାମ୍ ଧାମ୍ ସାରିଲିନ, ଗାଧବାନି ତାଲି। ଆଉ ଯାଉଛେଁ ଏଇଟା ଘର ଦୁଆର ବନ୍ଧେଇକରି ମହାପ୍ରଭୁ ବାସନ ମାଜିଦେଲି। ଆଉ ଏଇଟା ଦେଖୁନ୍, ଏଇଟା ବି ଫୁଲ୍ ଫୁଟିଛେ। ଏଇଟା ଗୁଭା ବାଲା ଗୁଟେ ବି ଫୁଟିଥିଲା, ଏଇଟା ବି ଗୁଭା ବାଲା। ତାପରେ ଏଇଟା ତିନିଟା ଫୁଟିଥିଲା। ଟୋଟାଲ୍ ଆଜି ଆଠଟା ଫୁଲ୍ ଫୁଟିଥିଲା। ନଅଟା ଫୁଲ୍ ଫୁଟିଥିଲା, ସରି, ଆଉ ଗୁଟେ ଗଛେ ଅଛି। ତ ମୁଇଁ ଜଲ୍ଦି ଗାଧି ଗୁଧା ଦେସି ଆଉ ଯିମା ମହାପ୍ରଭୁ ନିକେ ଟିକେ। ଆଉ ମୋର୍ ଫୁଲ୍ ମାନେ ଏଇଟା ଦୁଇଟା ତିନିଟା ମଖାଲି, ଆଉ ଇ ଫୁଲ୍ ରଖିଦେଇଛେଁ, ଅଧା ବିଶ୍ୱକର୍ମା ପୂଜା ନିକେ ନେଇକରି ଯିବେ, ଆଉ ଅଧା ଗଣେଶ ପୂଜା ନିକେ ନେଇକରି ଯିମି ଏଇଟା। ଆଉ ଏଇଟା ନିକେ ସନ୍ଧ୍ୟା ତକ୍ ନି ମଉଲେ ପାଏନ୍ ଟିକେ ଝିଟିକି ରଖିଦେମି। ଆଉ ପଦ୍ମ ଫୁଲ୍ ବି ଏଇଟା ଆନିଛନ୍, ପାଞ୍ଚଟା ଆନିଥିଲେ, ଦୁଇଟା ହେଟା ପୂଜା କଲି, ଆଉ ତିନିଟା ଏଟା ଅଛେ। ଆଉ ଏଇଟା ବୁନ୍ଦି ସେଓ ଯେନ୍ଟା କି ଆମର ଲାଗ୍ସି ବିଶ୍ୱକର୍ମା ପୂଜାରେ। ଆଉ ଏଇଟା ମିଠା ମାନେ ଅନା ହେଇଛେ, ଆଉ ଏଇଟା କଦଲୀ ଅନା ହେଇଛେ, ନଡ଼ିଆ ନି ଅନା ହେବାର୍ ତାଲି। ତ ଏଇଟା ପୂଜା ସାମାନ ବି ଆସିଗଲାନ। ଆଉ ଗାଡ଼ି ମାନେ ବି ଆମର ସକାଲୁ ଆଜି 6 ବଜେନୁ ଧୁଆ ଧୁଇ ସବୁ ଚାଲିଛେ, ସମସ୍ତେ ଗାଡ଼ି ଧୁଇବାର୍ ଥିରେ ବ୍ୟସ୍ତ। ଆଉ ଏବେ ବି ନାଇଁ ଆସବାର୍ ତାଲି, 10 ବାଜିଲାନ। ଆଉ ମୋର୍ ଡବା ମାନେ କେନ୍ତା କରି ରଖିଛେଁ ଦେଖୁନ୍ ସବୁ। କାଣା କର୍ମି ହେଲେ, କେଭେ ସେଟା କରବେ ଯେ କେ ଜାନେ। ଟାଇଲ୍ ଆନ, ଟାଇଲ୍ ଆନ ବୋଲିକିରି ପୁରା ଅଥା ହେଇଗଲେ ବି ନିକେ, ଲାଷ୍ଟକେ ସବୁ କାମ୍ ହେଥିଲେ ମୁଇଁ ନିଜେ କରସିଁ। ଏଟା ସବୁ ଡବା ମାନେ, ଖାଲି ଡବା ମାନେ ସବୁ ପଡ଼ିଛେ। ତ ଆଜିର ଜଲଖିଆ ଏଇଟା ନିକେ, ଆଜି ନିକେ ଏଇଟା ପକୁଡ଼ି। ସବ୍ ଖାଇ ସାରିଲେନ, ଏଇଟା ଲାଷ୍ଟ ଇଶାର ଲାଗି ଏଇଟା ବନେଇ ଦଉଛେଁ। ଆଉ ଏନ୍ତା ପକୁଡ଼ି ବନାଲେ ସେ ଖାଏନି, ତାର୍ ଲାଗି ସ୍ପେଶାଲ ସେ ନିଜେ କରସି ଆଉ ନିଜେ ବନେଇକରି ଖାଏସି। ଆଉ ଏଇଟା ଟିକେ ତାର ଲାଷ୍ଟ। ଥିଲା ଯେ ହେନେ। ରନ୍ଧା ବଢ଼ା ଦେଖୁନ୍, ଆଉ ଏଇଟା ମୁଇଁ ନିକେ ତରକାରୀ ବନଉଛେ, ବନ୍ଧାକୋବି, ଆଲୁ, ମଟର ଚନା, ବିନ୍ସ ଟିକେ କୁହି ହଉଥିଲା, ବିନ୍ସ ବି ସେଥିରେ ଦେଇଦେମା। ଆଉ ଏଇଟା ବନ୍ଧାକୋବି, ବାଇଗଣ ଦେଇଛେ। ଆଉ ଏଇଟା ଆଜି ଆମର୍ ଇଶାର ଫେଭରାଇଟ୍ କଢ଼ି ପକୋଡ଼ା। ଆଜି କଢ଼ି ପକୋଡ଼ା ଭାତ ଖାଇବା। ଆଉ ସକାଲେ ଯେନ୍ ପକୁଡ଼ି ବନା ହେଇଥିଲା, ପକୁଡ଼ି ଓଗଲି ଗଲା ବେଲେ ତରକାରୀ କରସୁଁ ୟା କଢ଼ି ପକୋଡ଼ା କରିଦେସୁଁ। ଏଟା ଉଇଲ୍ ଉଲା ବନେଇକି ଟିକେ ଦେଇକରି ମିସିଙ୍ଗା ପତର୍ ସବୁ ଦେଇକରି ପରଛି ଦେଲେ ବଢ଼ିଆ ଲାଗ୍ସି। ଆଉ ଏଟା ହେଲା ଶାଗ୍, ଆଉ ତଲେ ହେଟା ଅଛେ ମୁଗ୍ ଦାଲ୍ ରନ୍ଧା ହେଇଛେ। ବାକି ଏଇଟା ହେଇଗଲା, ଟେନସନ୍ ନାଇନ। ଆଉ ମାଖନ୍ ଫୁଲ୍ ଫେର୍ ଅଛେ, ମାଖନ୍ ଫୁଲ୍ ଭଜା ଭାଜବି ଲାଷ୍ଟରେ। ଆଉ ଏଇଟା ଦେଖୁନ୍, ଏଇଟା ନିକେ ମାଖନ୍ ଫୁଲ୍, ଆଉ ଏଇଟା ଆମର୍ ବାରିରେ ହେଇଥିଲା ଏଇଟା। ଏଇଟା 1, 2, 3, 5, 6, 7 ବେଲେ ହେନ୍ତା 10ଟା ଖଣ୍ଡେ ହେଇଥିଲା। ତ ଅଧାଟା କରିଛେ, ଆଉ ଅଧାଟା ଆଉ କର୍ମି। ଆଉ ଏଇଟା ବନ୍ଧାକୋବି, ଆଉ ଇ ସିଜନ୍ରେ ଟିକେ ସିଝେନି, ମୁଇଁ ପ୍ରେସର୍ରେ ଦେଇଦେବାର୍ କଥା, ବାକି କଢ଼େଇଥି ରାନ୍ଧୁଛେଁ, ଏଇଟା କେତେ ଟାଇମ୍ ଲାଗ୍ବା ଯେ କେ ଜାନେ। ମତେ ତ ଅଧା ଘଣ୍ଟା, ଘଣ୍ଟେ ଲାଗ୍ବା ବେଲେ ଲାଗୁଛେ। ଆଉ ଏଇଟା ଏତ୍କି ମାଖନ୍ ଫୁଲ୍ ହେଇଗଲାନ। ଆଉ ଇହାଦେ ଦେଖୁନ୍ ସନ୍ଧ୍ୟା ହେଇଗଲାନ, ସନ୍ଧ୍ୟା ବେଲା 6 ବାଜିଗଲାନ, ପୁରା ସନ୍ଧ୍ୟା ହେଲାନ। ଆଉ ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି କି ଯିମୁ ଗଣେଶ ମହାପ୍ରଭୁକେ ଦର୍ଶନ କରି ବୋଲିକିରି। ଆଉ ଆଜି ଲାଷ୍ଟ ଆଳତି ହେବା, କାଲକେ ଉହ୍ଲେଇ ଦେବେନ ମହାପ୍ରଭୁକେ। ବେଲେ ନିକେ ପୁରା 10 ଦିନ ରଖିଲେ, 10 ଦିନ ପରେ ଯାଇକିରି ସବୁ କରାହଉଛେ। ତ ଏଇଟା ନାନୀ, ମୁଇଁ, ଇଶା ଆଉ ରିଶା ଦୁଇ ବେଲେ ଚାରି ଲୋକ ଯାଉଛୁ। ଆଉ ପବନ ବାହାରେ ପୁରା ପ୍ରବଳ, ପୁରା ଖତରନାକ ପବନ ହଉଛେ ପୁରା। ଆଉ ନିକେ ଏଇଟା ଦେଖୁନ୍ ପଛାଡ଼ା ଏଇଟା ଚାଲୁନ୍ ଦେଖାମି, ସବୁ ଭରାଭରି କଲିନ ଭୋଗ ରାଗ ସବୁ। ଆଉ ଏଇଟା ଦେଖୁନ୍, ଏଇଟା ଭୋଗ ରାଗ ସବୁ ଭରାଭରି କଲିନ। ଆଉ ଏଇଟା ବୁନ୍ଦି ବୁନ୍ଦା, ସେଓ ବି ଆନିଦେଇଛନ୍, ସେଓ ବି ନେଇଦେବ ବୋଇଲେ। ଆଉ ମିଠା ମୁଠି ସବୁ, ଫୁଲ୍ ତ ଆଜ୍ କେତେ ଫୁଲ୍ ଫୁଟିଥିଲା, ସବୁ ରଖିଥିଲେ। ଦେଖୁନ୍ ଏଇଟା ମୋର୍ ଗଛଟା ସବୁ ଏଇଟା। ଆଉ ପଦ୍ମ ଫୁଲ୍ ବି ଆନିଥିଲେ। ଆଉ କାଲି ମଙ୍ଗଳବାର ଅଛେ, ତ ଦୁଇଟା ପଦ୍ମ ଫୁଲ୍ ରଖିଦେଇଛେଁ, ଆଉ ଦୁଇଟା ନଉଛେଁ। ତ ଚାଲୁନ୍ ଯିମା ଆଉ ମହାପ୍ରଭୁକେ ଦର୍ଶନ କର୍ମା। ଗୁଟେ ତ ବଡ଼ ହେଇଗଲା, ପିଆଲା। ଆଉ ଆଳତି ଟାଇମ୍ରୁ ଆମେ ଟିକେ ଜଲ୍ଦି ପଲେଇ ଆସ୍ନୁ। 7:30 ବଜେ ଆଳତି ଅଛେ, ଆଉ ଆମେ 6:20 ଆଡ଼େ ପଲେଇ ଆସ୍ନୁ ପୁରାପୁରି, ଆଉ ଘଣ୍ଟେ ଅଛେ ତାଲି। ବେଲେ ଇହାଦେ ଏଇଟା ଭୋଗ ଭୁଗା ସବୁ ରେଡ଼ି କରୁଥିଲେ, ଆଳତି ପତର ସବୁ ରେଡ଼ି କରୁଥିଲେ। ଆଉ ଇନେ ପୁରା ବହୁତ ବହୁତ ଜଣ ଆଳତି ଦେସନ୍, ଆଉ ଆଜି ତ ପୁରା ଆଠଟା ଆଳତି ଥିଲା, ତ ବହୁତ ଟାଇମ୍ ଲାଗ୍ବା, ଘଣ୍ଟେଟେ ପୁରା ଆଳତି ଏକା ଲାଗ୍ବା। ଆଉ ନିକେ ଏଇଟା ନାନୀ, ଦୁହି ନାନୀ ଆଉ ଇଶା, ମୁଇଁ ଆଉ ରିଶା କରି ଏଇଟା ଆସିଛୁ। ଆଉ ସମସ୍ତେ ଜଣେ ଜଣେ କରି ଆସି ବସୁଛନ୍। ଏଇଟା ଦେଖୁନ୍, 8:30 ବଜେ ଆମେ ଆସ୍ଲୁ, 8:30 ବଜିଗଲା। ଏଇଟା ପ୍ରସାଦ, ଆଉ ନିକେ ରନ୍ଧା ବଢ଼ା ଫେର୍ କରବାର୍ ଅଛେ। ଫେର୍ ରାତିର ଆଜି ଆମର୍ ଖାନା ଦେଖୁନ୍, ଆଉ ଏଇଟା ତ ପ୍ରସାଦ, ଆଉ ଯେନ୍ଟା ଆମେ ଆନିଥିଲୁ, ଆଉ ପୁଟଲ୍ ଆଉ ଆଲୁ ଭଜା। ଆଉ ଏଇଟା ପୁଟଲ୍ ଆଲୁ ଭଜା, ରୁଟି ଆନିଛେଁ, ପ୍ରସାଦ ଆନିଛେଁ, ଆଉ ପନିର୍, ଯେନ୍ଟା କି ଆମର୍ ଘରେ ଡେଲି ପନିର୍ ବନାହେସି। ଆୟୁଷ୍ର ଲାଗି କମ୍ପଲସରି ଏ। ଆଉ ଏଇଟା ସକାଲେ ଇଶା ଯିବା ସ୍କୁଲ, ତ ଏଇଟା ରୁଟି ପରଟା ଦୁଇଟା ହେଇଯିବା। ତ ଏଇଟା ମୁଇଁ ଧରିକରି ଆସ୍ଲି, ସିଢ଼ିରୁ ଆସ୍ଲାକେ ସେଁ ସେଁ ଲାଗିଯାଉଛେ ମତେ ପୁରା। ତ ରୁଟିକେ ହଟକେସ୍ରେ ଭରିଦେମି।